ତ ହ୍ୟାଲୋ ଗାଇଜ୍, welcome କରୁଛେଁ ଆମର୍ ସନ୍ତୋଷ ବ୍ଲଗ୍ ନେ। ତ ଆଜି ଯେନ୍ଟା କି ମୁଇଁ ଇଆଡ଼େ ବୁଲି ଯାଇଥିଲି ଆରୁ ଚାଲ ବ୍ଲଗ୍ ଗୁଟେ ବନେଇ ଦେସି ବୋଲିକରି କହିଲି। ତ ଆଜି ଯେନ୍ଟା କି ମୁଇଁ ତମକେ ଦେଖାମି ଆମର୍ ଗାଁ ନେ କାଣା କାଣା ଅଛେ ଆଉ କେନ୍ତା କେନ୍ତା ହଉଛେ। ତ ଆଗକେ ବ୍ଲଗ୍ ନେ ବନିଥିବ, ତ ଅଧିକ୍ କିଛି ଦେଖି ପାରବ। ତ ଚାଲ ଦେଖଉଛେଁ ଆଗେ ଆଗେ କେନ୍ତା ହଉଛେ ଯେ। ଆରୁ ଯେନ୍ଟା କି ଫାର୍ଷ୍ଟ ବ୍ଲଗ୍, ହେଥିର୍ କାଜେ ଟିକେ ଡର୍ ଡର୍ ଲାଗୁଛେ ହୋ, ଚଲବା ଚାଲ। ତ ଆମର୍ ଗାଁ ନେ ଇଟା ଯେନ୍ଟା କି ପାଖେ ପାଖେ ବନ୍ଧ ଅଛେ ବଲବା କଥା, ପାଖେ ପାଖେ ନାଇଁ ନା ହୋ, ଟିକେ ଦୁରିଆ ନେ ଅଛେ। ଆରୁ ଇଆଡ଼େ ତ ଧାନ୍ ମାନେ ବି କାଟୁଛନ୍। ଆରୁ ଇନେ ଯେନ୍ଟା କି ଆମର୍ ଡୋଲି ବି ହେ ପାଖେ ଅଛେ ନା। ତ ଇନେ ଆମେ ଦୁଇ ଲୋକ୍, ତିନ୍ ଲୋକ୍ ଆସିଥିଲୁ। ତ ଚାଲ ଯିମା, ଆଗକେ ଆଗକେ କେନ୍ତା ହଉଛେ ଦେଖଉଛେଁ। ତ ଚାଲ ଯିମା। ତ ଇନେ ଇଟା ଯେନ୍ଟା କି ଆମେ ପଲେଇ ଆସ୍ଲୁ ନା ଆଗକେ ଟିକେ। ତ ଚାଲ ଆର୍ ଆଗକେ କେନ୍ତା କେନ୍ତା ହଉଛେ ତମକେ ଦେଖଉଛେଁ। ତ ଇଟା ଇ ପାଖେ ମାନେ ବି ଧାନ୍ ମାନେ କାଟୁଛନ୍। ଇଟା ଆମେ ବହୁତ୍ ଆଗକେ ପଲେଇ ଆସ୍ଲୁ ନା ହୋ। ଯେତେ ଯାହା କଲେ ବି ଛୋଟିଆ ଛୋଟିଆ କ୍ଲିପ୍ ନେବାକେ ପଡୁଛେ। କ୍ୟାମେରା ଟିକେ ଭଲ୍ ନାଇଁ ଆସୁଥିବା, ହେଥିର୍ କାଜେ କ୍ଷମା କରିଦେବ। ତ ଆମେ ଇଟା ତିନ୍ ଲୋକ୍ ଏବେ ଘର୍‌କେ ଆଡ଼େ ଯାଉଛୁଁ। ତମକେ ଏବେ ଗାଁର୍ ମୁଇଁ କ୍ଲିପ୍ ଦେଖାବି, ଟିକେ ଛାଡ଼ି କରି ଟିକେ ୱେଟ୍ କର। ତ ଇଟା ଯେନ୍ଟା କି ଘରେ ଯାଉଛୁଁ, ତ ଇଟା ଯେନ୍ଟା କି ମୁଇଁ ଆମର୍ ଗାଁର୍ ଫାର୍ଷ୍ଟ ଆଡ଼କେ ପଲେଇ ଆସ୍ଲି ନା। ତ ଫାର୍ଷ୍ଟ ନା ବେଲେ ଆମର୍ ଗାଁ ଫାର୍ଷ୍ଟ ଆର୍ ଲାଷ୍ଟ ବଲବା କଥା। ତ ଚାଲ ଦେଖଉଛେ ଆମର୍ ଗାଁ କ୍ଲିପ୍। ଇଟା ହେଲା ଆମର୍ ଗାଁର୍ ଫାର୍ଷ୍ଟ ଏଣ୍ଟ୍ରି। ଏଣ୍ଟ୍ରି ବେଲେ ଯେନ୍ଟା କି ଦୁଇଟା ଘର୍ ପାଏବ, ତ ଦୁଇଟା ଘର୍ ନ ଦୁଇଟା ଗେଟ୍ ଲାଗିଛେ। ଆର୍ ଇଟା ଦେଖି ପାରୁଥିବ, ବାଟେ ମାନେ ଧାନ୍ ସୁଖା ଯାଇଛେ। ତ ଆମର୍ ଗାଁ ନେ ଜାଗା ଟିକେ ଟିକେ ସର୍ଟେଜ୍ ଅଛେ ଯେ ରୋଡ୍ ତରା ନେ ସୁଖାବାକେ ପଡୁଛେ। ତ ଚାଲ ଆର୍ ଆଗକେ ଆଗକେ କେନ୍ତା ହଉଛେ ଦେଖଉଛେଁ। ତ ଇନୁ ଇ ଗଲିକେ ପଲାବ ବେଲେ ସିଧା ଆମର୍ ଘର୍ ପଲାବ। ତ ଆମର୍ ଘର୍ ଆଡ଼େ ଚାଲ ଯିମା, ଦେଖଉଛେ କେନ୍ତା କେନ୍ତା ହଉଛେ ଯେ। ତ ଇ ଲେଫ୍ଟ ସାଇଡ୍‌କେ ଏବେ ଏବେ ନୂଆ କରି ଘର୍ ବାନ୍ଧୁଛତ୍ ହୋ, ହେନ୍ତା କିଛି ନାଇଁ ସେ। ଆଉ ହେ ହଲ୍ଦିଟା ଭାବୁଥିବ କେ କାଁଟା, ହେଟା ହେଲା ସିରମେଣ୍ଟ ଢାକିଛତ୍, ହେତ୍କି କିଛି ନାଇଁ ସେ। ତ ଚାଲ ଆଗକେ ଦେଖଉଛେଁ ଆମର୍ ଘର୍। ତ ଆମର୍ ଘର୍ ପାଖେ ପହଞ୍ଚି ଆସ୍ଲୁ ନା ବେଲେ ଚଲେ। ତ ଯେନ୍ଟା କି ଏବେ ଦେଖ, ଏବେ ଯେନ୍ଟା କି ଇଟା ଆମର୍ ଘର୍, ଇନେ ହେଲା ସବୁବେଲେ ବସିଥିସନ୍ ନା ପିଲାମାନେ। ତ ଇଟା ହେଲା ଆମର୍ ଘର୍, ଯେନ୍ଟା କି ନି ହୋ ପୁର୍ନା ଘର୍ ଏ। ତ ଇଟା ହେଲା ମୋର୍ ମା ରାନ୍ଧୁଥିଲା ଆଉ କେନ୍ ଆଡ଼େ ଯାଇଛେ। ଆରୁ ଇଟା ମୋର୍ ଭାଇ କାଠ୍ ଖବଡ଼େଇ କରି ଡୋଲି ଆଡ଼େ ଯାଇଛେ। ତ ଏବେ ମୁଇଁ ଡୋଲିକେ ଯିମି, ଦେଖଉଛେ କେନ୍ତା କେନ୍ତା ହଉଛେ, ଚାଲ। ତ ଫାଇନାଲି ମୁଇଁ ଘର୍ ଭିତରେ ପଲେଇ ଆସ୍ଲି। ଏଟା କହିଦେସି ବଲିଥିଲି ଯେ, ଚାଲ ଏବେ ଖେତ୍ ଆଡ଼େ ଯିମା, କେନ୍ତା କେନ୍ତା ଭିଉ ଅଛେ ଖେତ୍ ଆଡ଼େ ତମକେ ଦେଖଉଛେଁ। ତ ଇଟା ଚାଲ ଏବେ ଖେତ୍ ଆଡ଼େ ଯିମା, ଯାଉଛେଁ ଇଟା ଖେତ୍ ଆଡ଼େ। ଇଟା ଫାର୍ଷ୍ଟ ବ୍ଲଗ୍ ଏ ହୋ, ହେଥିର୍ କାଜେ ଲାଇକ୍ ଗୁଟେ ଆଉ ସବସ୍କ୍ରାଇବ୍ ଗୁଟେ କରିଦେବ, ଆର୍ ପାରୁଛ ବେଲେ କମେଣ୍ଟ ଗୁଟେ ବି କରିଦେବ। ତ ଚାଲ ଆଗକେ ଆଗକେ ଆର୍ କେନ୍ତା ହଉଛେ, ଭିଡିଓ ନେ ବନିଥିବ ଯେ ଲାଷ୍ଟ ପତେ ଦେଖି ପାରବ। ଇଆଡ଼େ ଖେତ୍ ଆଡ଼େ ମାନେ ବି ଧାନ୍ ସୁଖେଇଛତ୍ ହୋ, ହେନ୍ତା କିଛି ନାଇଁ ସେ ଯେ ରୋଡେ ଖାଲି ଘର୍ ଗାଁ ଲୋକ୍ ସୁଖଉଛତ୍ ନା ବୋଲି ଭାବୁଛ। ତ ଚାଲ ଯାଉଁ। ଇନେ ଯେନ୍ଟା କି ଗୁଟେ ଡୁଲି ଧାନ୍ କାଟିଛତ୍ ଆର୍ ଗୁଟେ ଡୁଲି ଧାନ୍ ନି କାଟବାର୍ ନା। ବେଲେ କାଟବେ ହୋ, ହେନ୍ତା କିଛି ନାଇଁ ସେ ଯେ। ଇଥିରେ ଇ ଡୁଲିର୍ ମାହାଜନ୍ ଅଲଗା, ଇ ଡୁଲିର୍ ମାହାଜନ୍ ଅଲଗା। ତ ଏବେ ଯେନ୍ଟା କି ଧାନ୍ କାଟବେ ଟିକେ ଛାଣି କରି। ତ ଚାଲ ଆଗକେ ଆଗକେ କେନ୍ତା କେନ୍ତା ହଉଛେ ଦେଖଉଛେଁ। ତ ଇନେ ଯେନ୍ଟା କି ଆମେ ଅଧା ଦୂର୍ ପଲେଇ ଆସ୍ଲୁ ନା। ତ ହେ ପାଖେ ଆମର୍ ଡୁଲି ଅଛେ, ହେଦେ ହେ ପାଖେ ଅଛେ ନା। ତ ଚାଲ ଯିମା ଆମର୍ ଖେତ୍‌କେ, କେନ୍ତା କେନ୍ତା ହଉଛେ ଦେଖଉଛେ, ଚାଲ ତମକେ। ତ ଆମର୍ ଯଦି ଯେ ବି ଆମର୍ ଖେତ୍‌କେ ଯିବାକେ ଚାହୁଁଛ ବେଲେ ମୋର୍ ବ୍ଲଗ୍ ଦେଖବ, ଆରି ମୋର୍ ବ୍ଲଗ୍ ନୁ ଦେଖି ଦେଖି କର ଖେତ୍ ଆଡ଼େ ପଲାବ। ତ ଇନେ ଯେନ୍ଟା କି ପୁରା ଭ୍ୟୁ ଏକ ନମ୍ବର୍ ଆସୁଥିଲା। ତ ଖରା ଦେଲେ ଏକ ନମ୍ବର୍ ଆସ୍ତା ହୋ, ଏବେ ଟିକେ ହେତ୍କି ବି ଭଲ୍ ନାଇଁ ଆସ୍ବାର୍। ତ ଇ ପାଖେ ନାଲ୍ ଗୋଟେ ଲଗବ ଆର୍ ଯିବ। ଆରୁ ଇନେ ବି ଧାନ୍ ମାନେ ଶୁଖେଇଛତ୍ ହୋ, ହେନ୍ତା କିଛି ନାଇଁ। ତ ଆଜି ହେଲା ଆମର୍ ଗାଁନେ ବାଦଲିଆ ପାଗ୍ କରିଥିଲା ଆଉ ରାତିନେ ବର୍ଷା ଟିକେ ହେଇଥିଲା, ତ ସବୁ ଲୋକ୍ ଧାନ୍ ମାନେ ଢାବି ଦେଇଛତ୍, ହେଥିର୍ କାଜେ ହେତ୍କି କିଛି ଧାନ୍ ମାନେ ଦେଖି ନାଇଁ ହେବାର୍। ତ ଚାଲ ଯିମା ଆଗ୍କେ। କେନ୍ତା କେନ୍ତା ହଉଛେ ତମକେ ଦେଖଉଛେଁ। ଆଉ ଗୁଟେ କଥା, ଯେନ୍ଟା କି ମୁଇଁ ଭାବିଛେଁ ହୋ, ଯେନ୍ଟା କି 30 ଦିନ୍ ନେ ମୋର୍ 100ଟା ସବସ୍କ୍ରାଇବର୍ କରବାର୍ ଅଛେ, ଏନ୍ତା ଭାବିଛେଁ। ଯଦି 100ଟା ସବସ୍କ୍ରାଇବର୍ ହେଲା ବେଲେ ତ ଭଲ୍ ଅଛେ। ଆର୍ ଦୟାକରି ସମସ୍ତେ ଗୁଟେ ଗୁଟେ ସବସ୍କ୍ରାଇବ୍ ଗୁଟେ କରିଦେବ ଆଉ ଲାଇକ୍ ଗୁଟେ କରିଦେବ। ତ ଚାଲ ଯିମା ଆଗ୍କେ ଆଗ୍କେ କେନ୍ତା ହଉଛେ। ଇଟା ହିର୍ ବେଶୀ ଛୋଟିଆ ଅଛେ ହୋ, ହେଥିର୍ କାଜେ ମୁଇଁ ଡଲି ଭିତରେ ଉଠ୍ରି କରି ଯିବାକେ ପଡୁଛେ। ତ ଇଟା ଯେନ୍ଟା କି ଆମର୍ ଖେତ୍ ନେ ପହଞ୍ଚି ଗଲି ନା ମୁଇଁ। ଇଟା ହେଲା ଆମର୍ ଖେତ୍, ଇ ପାଖେ ଥିବା ଦେଖି ପାରୁଥିବ। ଆର୍ ଇଟା ଆମ୍ ଗଛ୍ ମାନେ ବି ଅଛେ ହୋ ଆମର୍ ଖେତ୍ ନେ। ଆମର୍ ଖେତ୍ ନେ ଆମ୍ ଗଛ୍ ମାନେ ବେଶୀ ଅଛେ ହୋ, ହେନ୍ତା ନି ସେ। ଇନେ ଆମ୍ ଗଛ୍ ମାନେ ବି ଅଛେ, ଇନେ ଦୁଇ ତିନିଟା ଅଛେ, ଆଉ ହିଆଡ଼େ ବି ଆମ୍ ଗଛ୍ ମାନେ ବେଶୀ ଅଛେ। ତ ଇ ଦୁଇଟା, ଇ ତିନିଟା ଗଛର୍ ଆମ୍ ଆମେ ଘରେ ତୋଲି କରି ନେଇ ଯାଇଥିଲୁ ନା। ତ ଚାଲ ଆଉ ଆଗ୍କେ କେନ୍ତା କେନ୍ତା ହଉଛେ ଯେ ଦେଖଉଛେଁ। ତ ଇ ଗଛେ ବି ହେତ୍କି ଆମ୍ ନାଇଁ ନା। ତ ଚାଲ ଆଗ୍କେ କେନ୍ତା କେନ୍ତା ହଉଛେ ଦେଖଉଛେଁ। ଏ ପାଖେ ବି ଗୁଟେ ଗଛ୍ ଅଛେ, ଚାଲ ହେ ଗଛ୍ କେ ଯିମା, ଦେଖଉଛେଁ। ହେନ ଆମ୍ ବି ପଡ଼ିଥିବା ହୋ, ଗ୍ୟାରେଣ୍ଟି ନାଇଁ। ତ ଚାଲ ଯିମା ଆଗ୍କେ ଆଗ୍କେ କେନ୍ତା ହଉଛେ ତମକେ ଦେଖଉଛେଁ। ଆମ୍ ଗୁଟେ ପଡ଼ିଛେ ଏନ୍ତା ଲାଗୁଛେ ହୋ, ହଲ୍ଦି ହଲ୍ଦି ଦିଶୁଛେ। ଏ ଦେ ଦେ ଦେ। ଆମ୍ ଗୁଟେ ପଡ଼ିଛେ ତ ଆଉ କେଁ। ଦେ ଦେ ଦେ, ବେଟୁ ବେଟୁ ବେଟୁ, ଚାଲ। ବାଃ, ଖତରନାକ୍ ଦିଶୁଛେ ହୋ। ଇ ଗଛର୍ ଆମ୍ ମସ୍ତ, ଏକ ନମ୍ବର୍ ଲାଗ୍ସି, ପୁରା ମିଠା ମିଠା ଲାଗ୍ସି ହୋ। ଏନ୍ତା କିଛି ନି ସେ। ତ ଚାଲ ଆଗ୍କେ ଦେଖଉଛେଁ କେନ୍ତା କେନ୍ତା ହଉଛେ। ତ ଇଟା ଆମ୍ ଗୁଟେ ଏନ୍ତା ଲାଗୁଛେ ହୋ, ଚାଲ ଦେଖଉଛେଁ। ଦେଖ, ଦେଖ, ଦେଖ। ଓ ରେ, ପତେଙ୍ଗା ଗୁଡ଼ାକେ ଆମ୍ ବୋଲିକରି ମୁଇଁ ଜୁମ୍ କରିଦେଇଥିଲି। ତ କ୍ଷମା କରବ ଗାଇସ୍, ଇଟା ପତେଙ୍ଗା ଗୁଡ଼ା, ମୁଇଁ ଆମ୍ ବୋଲିକରି ଜୁମ୍ କରିଦେଇଥିଲି ହୋ, ଏନ୍ତା କିଛି ନି। ଦେଖ ହୋ, ମୁଇଁ ଆମ୍ ବୋଲିକରି ପତେଙ୍ଗା ଗୁଡ଼ାକେ ଜୁମ୍ କରିଦେଇଥିଲି। ତ ଆଜି ବ୍ଲଗ୍ ଏତ୍କି, ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବ, ସବସ୍କ୍ରାଇବ୍ ଗୁଟେ କରିଦେବ। ତ ବାଏ ବାଏ।